ଦେଖ, ଆମର୍ ରୋଶନୀ କେନ୍ତା ସିମେଇ ସବୁଆଡ଼େ ଖାଇଛେ, ଦେହ ମୁଡ଼ ସାରା, ଏ ଦେଖ, ମୁହଁ ସାରା। ଖାଇଲୁ ମା? ଆଉ ବସ୍, ବସ୍, ଖା, ଖା। ଏ ବୁଢ଼ୀ, ବୁଢ଼ୀ ଗୋ, ବସ୍, ଖା। ଅଦି ପୁଛି ହେବୁ ଗୋ। ଆଉ ଟିକେ ଖା, ଆଉ ଟିକେ ଖା, ଆଉ ଟିକେ ଖା ବୁଢ଼ୀ। ସିମେଇ ଖାଇଲୁ? ହାଁ? ସିମେଇ ଖାଇଲୁ ବୁଢ଼ୀ? ଆଉ ମୁହଁ ଧୋଇ ଦେମି, ଚାଲ୍। ଏ ମା, ଏ ଗେଲି, ଇଆଡ଼େ ଦେଖ ତ। ଏ ଗାଇସ୍ ମାନେ ଡାକୁଛନ୍, ହାଏ କର୍। ଇଆଡ଼େ, ଇଆଡ଼େ। ଏ ବୁଢ଼ୀ, ଆ, ମୁହଁ ଧୋଇବୁ ଆ। ଦେଖ, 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 ଆମର୍ ରୋଶନୀ ବାହାରକେ ପଲେଇ ଆଇଲା। ମୁହଁ ନାଇଁ ଧୋଇବାର୍ ତାଲି। ଆ, ମୁହଁ ଧୋଇଦେମି ଆ। ଏ ଦେଖ, ହାତେ ଦେଖ, ସବୁଆଡ଼େ ସିମେଇ ଖାଇ ଦେଇଛି ରେ ମୋର୍ ଝିଅ। ନା ବେଟା? ଗେଲି, ନାଚି ଦେ ତ ଟିକେ, ନାଚି ଦେ। ହଁ, ନାଚି ଦେ ଟିକେ। ନାଚି ଦେ ବୁଢ଼ୀ। ଇ ଦେ ବୁଢ଼ୀ। ସଲୋନୀ ଘର୍ ଆଡ଼େ ମୁଇଁ ବୁଲି ଆସିଛେଁ। ତ ଇଟା ସଲୋନୀ ଇଟା ମାଟି ଚିଟକିଛେ, ତୁଲସୀ ଗଛେ ଲିପୁଛେ ଇଟା। ଆଉ ଇଆଡ଼େ ପରୀ ସିରିଆ ଅଛନ୍ ଆର୍ ଇଆଡ଼େ ଖେଲୁଛନ୍ ଦେଖ। Number 64. Anju, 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 Ju, Ja, Ju. Chinese, Japanese, Singapore, counting number 64. Anju, Anju, Ju, Ja, Ju. କାଲି ହାରିଗଲା। କାଲି ହାରିଲା, ଏନ୍ତା କରବେ। ଚାଲ, ଆମର ଯେ କରବା। ଏସେ ଆମର ଯେ। ଏ, ଚାଲ, ଯିଏ ହାରବା ଏନ୍ତା ହିଁ ତୁଇ ବି ବଡ଼ ହେଲେ ଘସବୁ ଗୋ। ହେଲା, ତୁଇ ବି ବଡ଼ ହେଲେ ଘସବୁ ତୁଲସୀ ଚଉରାରେ। ନା ଝିଅ? ହ୍ୟାଲୋ, ହାଏ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଇନୁ ଭଲ୍ ଅଛୁଁ। ଆଉ ଇଟା ଦେଖ, ରୋଶନୀ ଆରୁ ଆୟୁଷ ଆର୍ ଅଂଶୁ କରି ଇଟା କ୍ୟାରମ୍ ବୋର୍ଡ ଖେଲୁଛନ୍ ଯେ ରୋଶନୀ ଇଟା ଡିଷ୍ଟର୍ବ କରି ଯାଇଛେ। ଆଉ ମୁଇଁ ତ ଯେତେବେଲେ ବି ବ୍ଲଗ୍ ଷ୍ଟାର୍ଟ କରସିଁ, ପହଲା ମୋର୍ ରୋଶନୀର ଫାଷ୍ଟରୁ ଟିକେ ଝଲକ୍ ଦେସିଁ, ତେହେରୁ ଯାଇ ବ୍ଲଗ୍କେ ଷ୍ଟାର୍ଟ କରସିଁ। ବାକି ବ୍ଲଗ୍ ତ ନାଇଁ ବନେ, ନାଇଁ ବନେ ବୋଲୁଥିସି, ଆର୍ ଫେର୍ ବାଧ୍ୟ ହେଇକିରି ମୁଇଁ ବନାସିଁ। ଏଥିର୍ ଲାଗି ଆପଣମାନଙ୍କର୍ ପ୍ୟାର୍, ଆପଣମାନଙ୍କର୍ ଆଶୀର୍ବାଦ ମୋର୍ ଉପରେ ଅଛେ, ଆର୍ ଆପଣମାନଙ୍କର୍ ପ୍ୟାର୍ ମତେ ଖିଚି ଆନୁଛେ ବୋଲିକିରି ମୁଇଁ ବ୍ଲଗ୍ଟା ବନଉଛେଁ। ଆଉ ନୁହେଁ ଗାଧବାର୍ ତାଲି ଭାବୁଛେଁ କି ଆଜି କିନି ଘର ଦୁଆର ଟିକେ ଝଡ଼ା ଝୁଡ଼ି ଧୁଆ ପୁଛା କର୍ମି ଆର୍ ଗାଧମି ବୋଲି। ଆଉ ସେଥିର୍ ଲାଗି ବୋଲି ନା ମୁଇଁ ଇଟା ଘରକେ ଧୁଇ ଦଉଛେଁ। ଆଗ୍ଲି ତ ପୁଛି ଆନୁଥିଲି, ଲେକିନ୍ ଇହାଦେ ଧୁଇ ଦଉଛେଁ। ଏଥିର୍ ଲାଗି ବୋଇଲେ ଫେନ୍ଟେ ଆନ୍ଲୁ, ଲଗାଲୁ ସିଲିଂ ଫେନ୍ ବେଲେ କିନି ଯେତେ ବି ପାନି ପକାଲେ ଶୁଖି ଯାଉଛେ। ଆଉ ଜାଗା ବି ଏବେ ଟିକେ ଉଷାର୍ ହଉଛେ, ପଲଙ୍କ୍କେ ଅଲଗା ଚେଞ୍ଜ କରିଦେଲୁ ତ ସେଥିର୍ ଲାଗି। ତ ମୁଇଁ ପାନି ଆନିକିରି ପୁରା ଧୁଇ ଧୁଆ ଦେସିଁ ଆର୍ ଭଲ୍ ଲାଗ୍ସି, ଦୁଇପହରେ ଆମେ ତଲେ ଗୁଡ଼ଗୁଡ଼ିସୁଁ। ତ ଦେଖ, ରୋଶନୀ ମୋର୍ ପାଖ୍କେ ଇଟା ପଲେଇ ଆସୁଛେ ନା। ଭଏସ୍ ରେକର୍ଡ ଦେଲା ବେଲେ ବି ଆଏସି, ଭିଡ଼ିଓ ଏଡିଟିଂ କଲା ବେଲେ ବି ଆଏସି, ଆଉ ଭିଡ଼ିଓ ସୁଟ୍ କଲା ବେଲେ ବି ଆଏସି। ସବୁବେଲେ ମୁଇଁ ଭଲ୍ ଭାବେ ଭିଡ଼ିଓ ବନେଇ ନାଇଁ ପାରେ, ତାର୍ ଲାଗି କେତେବେଲେ ଫୋନ୍ ଦିଅ, ଫୋନ୍ ଦିଅ ବୋଲି ମାଗୁଥିବା ପୁରା ସେ ଗାନା ବାଜନା ଶୁନବାର୍କେ। ଆଉ ଇଟା ମୁଇଁ ଅଂଶୁକେ କହୁଛେଁ, ପଟି ଟିକେ ଘୁଚେଇ ଦେ ରେ ପୁଅ, ଖଟ୍ ତଲ୍ ଟିକେ ଧୁଇଦେମି ବୋଲୁଛେଁ। ଆଉ କିନି ଧୁଇ ଧୁଆ ଦେଲେ ନା ବହୁତ୍ ସଫା ଲାଗ୍ସି, ମତେ ତ ଭଲ୍ ଲାଗ୍ସି। ଇଟା କିନି ଭିଡ଼ିଓ ଟିକେ ରହିଯାଇଥିଲା, ମୁଇଁ ଟିକେ ନାଇଁ ଦେଇ ପାରୁଥିଲି, ବାକି ଆଜି ମୁଇଁ ଦଉଛେଁ। ମୋର୍ ବ୍ଲଗ୍କେ ଦେଖବେ ଆଉ ଯାହାକେ ଭଲ୍ ଲାଗୁଥିବା ନା, ପ୍ୟାରା ସା ଛୋଟିଆ ସା ପୁରା କ୍ୟୁଟ୍ ସା ଲାଇକ୍ଟେ କରିଦେବେ ଆର୍ କମେଣ୍ଟ ଗୁଟେ କରିଦେବେ ଆଉ ଭଲ୍ ପାଇବାର୍ ଦେବେ। ତାପରେ ଆସୁନ୍ ଆଗକେ କାଣା ହଉଛେ ଯେ ଦେଖମା। ତ ଫ୍ରେଣ୍ଡ ମାନେ, ଏବେ ଜଷ୍ଟ ମୁଇଁ ଗାଧି ଗୁଧା କରି ଆସ୍ଲି, ଘରର୍ କାମ୍ ସାଇଲି ଆରୁ ଆଉ ଆଜି ଟିକେ ମୁଡ଼େ ଗାଧି ଦେଇଛେଁ। ମୋର୍ ମୁଡ଼୍ ବି ହେନ୍ତେ ବି ଟିକେ ଟିକେ ଖାଲି ଚିଆସି ସବୁବେଲେ, କେତେବେଲେ କେନ୍ତା ହେନ୍ତା ଚିଆସି। ଆଉ ନେ ରାନ୍ଧବାର୍ ତାଲି ମୁଇଁ, ଏବେ ତ 1 ବାଜଲାନ। ଆଉ ମୋର୍ ଶଶୁର୍ ଫୋନ୍ କରିଥିଲେ, କାଣା ରାନ୍ଧୁଛ, କେନେ ରାନ୍ଧ? ମୁଇଁ ଚିଙ୍ଗ୍ଡ଼ି ଆନିଛେଁ କହେଲି ଯେ ଅଂଶୁକେ ପଠେଇଥିଲି, ଅଂଶୁ ଆନି ଯାଇଥିଲା। ଏବେ ଚିଙ୍ଗ୍ଡ଼ି ଟିକେ ରାନ୍ଧମି। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଇଟା ନା ମୁଇଁ, ଜଣେ ପିନ୍ଧିଥିଲା ଏନ୍ତାଟା, ମାନେ ମତେ ଭଲ୍ ଲାଗଲା ଯେ ମୁଇଁ ଫୁଡ଼େଇଥିଲି। କିନ୍ତୁ ଥରେ ଇ ଭିତରେ ଗେଞ୍ଜି ଦେଇଥିଲା ଯେ କିନି ପାଚି ଯାଇଥିଲା ଯେ ଫେର୍ ମୁଇଁ ଦୁଇ ନମ୍ବର ଥର ଫୁଡ଼ାଲି ବେଲେ ଅଗିରେ ଇଟା ଫୁଡ଼େଇ ଦେଇଛେ ବେଲେ ଇଟା ବାହାରି ଯାଉଛେ, ନାହେଲେ ନିକେ ସବୁ ପୁରା ଠିକ୍ ଜାଗାରେ ଫୁଡ଼େଇଛେ। ଇଆଡ଼େ ବି ପୁରା ବଢ଼ିଆ ବଢ଼ିଆ ଜାଗାରେ ଫୁଡ଼େଇଛେ। ତ ଆଜିର ଭିଡିଓ ନା ଆପଣମାନକେ ପୁରା ଖାସ୍ ଲାଗ୍ବା। ଆଉ ବହୁତ ଦିନର ପରେ ମୁଇଁ ଇଟା ବ୍ଲଗ୍ ବନଉଛେଁ, ଆପଣମାନେ ବି ଜାନିଥିବେ। ମାନେ କାଣା କହେମି ଆପଣମାନକେ, ମୁଇଁ ଯେନ୍ କଥା କହେମି ବୋଲି ଭାବୁଥିସି ନା, ସେ କଥା ଏକା ନାଇଁ କହେ। ମୋର୍ ପୁରା କେତେବେଲେ କାଣା କହିଦେସି ଯେ ମୁଇଁ ଜାନି ବି ନାଇଁ ପାରବାର୍। ବହୁତ ଦିନ ହେଲାନ ମୋର୍ ମାନେ ବ୍ଲଗ୍ ଟିକେ ଭଲ୍ ଭାବେ ଯିବାର୍ ବି ନାଇଁ, ଏଥିର୍ ଲାଗି ଯେ କିନି ମତେ ବି ଭଲ୍ ନାଇଁ ଲାଗବାର୍। ବ୍ଲଗ୍ ଦେଲେ କିନି କେହି ଦେଖବାର୍ ବି ନାଇଁ, ହେନ୍ତା 30-40 ଯଉଛେ, 20-25 ଯଉଛେ, ତ ସେଥିର୍ ଲାଗି ମତେ ବିଲକୁଲ ଭଲ୍ ନାଇଁ ଲାଗବାର୍ ନ। ଯଦି ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ପ୍ୟାର୍, ଆପଣମାନଙ୍କର ଯଦି ସ୍ନେହ ଥିବା ବେଲେ କିନି ମୋର୍ ବ୍ଲଗ୍କେ ଦେଖବେ ଆଉ ଲାଇକ୍ ଗୁଟେ ଗୁଟେ କରିଦେବେ ଆଉ ସବସ୍କ୍ରାଇବ୍ ବି କରିଦେବେ ଯେନ୍ମାନେ ନ୍ୟୁ ଦେଖୁଥିବେ। ଆଉ ଇଆଡ଼େ ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଆମର୍ ଅଂଶୁକେ। ଆୟୁଷ୍ର ନୂଆ ସାଇକେଲ ମିଲିଛେ ଯେ ସେ କେନ୍ତା ଚଲଉଛେ। ଦେଖ, ଇଟା ଆୟୁଷ୍କେ ନୂଆ ସାଇକେଲ ଦେଇଛନ୍ ସ୍କୁଲେ ବେଲେ ଇଟା ଅଂଶୁ ଘାଏ ଘାଏ ଯାଇ ଯାଇକିରି ଚଲଉଛେ। ରୋଶନୀ ତ ଶୁଇ ପଡ଼ଲାନ। ତ ଆସୁନ୍ ଦେଖମା। ତ ଇଟା ପଠେଇ ଦେଇଛନ୍ ଚିଙ୍ଗଡ଼ି, କଞ୍ଚା ଚିଙ୍ଗଡ଼ି। ତ ଇଟା ମୁଇଁ ଏବେ ସଫା କରମି, ଇଟା ରନ୍ଧା ବଢ଼ା କରମୁ। ଇଟାକେ ଭାଜି ଦେଇଥିଲେ କେନ୍ତା ହେଇଥିତା? ଦିଦି ବି ସେମିତି କରୁଛନ୍, ଟିକେ ଧୁଇ ଦେଲେ ଭାଜି ଦେବେ। ହଏ। କରି ପକାନ୍ତି। ଆଚ୍ଛା, ଇଟାକେ କାଣା କରମି? ଇଟାକେ ଏନ୍ତା ରଖମି। ଭାଜି ଦିଅ ଫାର୍ଷ୍ଟ। ଇଟା ଗୁଟେ କାଟମା। କାଣା ଏଇଟା? ଏଇଟା କାଣା? ବଏରି ମାଛ୍। ବଏରି ମାଛ୍ ପଲେଇ ଆଲା। ଦେ, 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 ଲୋକ୍। ଭଲ୍ ସେ ଗାଧବୁ ତ ତୁଇ ଟିକେ। ମତେ ଭଲ୍ ଲାଗୁଛି। ଦେଶୀ ଚିଙ୍ଗୁଡ଼ିର କିନି ଗୁଟେ ଅଲଗା ମଜା ଏ, ପୁରା ଲୁସ୍ ଲୁସ୍ କରୁଥିସି ଖାଏଲା ବେଲାକେ, ସୁରସୋ ବେସର ଟିକେ ଦେଇ ଦେଇଛ ବେଲେ। ତ ଇଟା କିନି ମତେ ଘଣ୍ଟେ ଲାଗିଗଲା ପୁରା ଚିଙ୍ଗଡ଼ି ସଫା କରୁନ୍ କରୁନ୍। କାଁ ହେଲା ଯେ ବେଲେ ଛୋଟ ଛୋଟ ଚିଙ୍ଗଡ଼ି ଥିଲା, ତାର୍ ମୁଡ଼୍ କଣ୍ଟା, ତାର୍ ଛିଲକା ପକାବାର୍କେ ତ ଏତେ ଡେରି ହେଇଗଲା। ତ ଛୁଆମାନେ ଛିଲକା ନାଇଁ ପକାଲେ ନାଇଁ ଖାଏସନ୍, ତ ଘଣ୍ଟେ ହେଲେ ହଉ ବୋଇଲି ଆର୍ ସଫା କରୁଥିଲି। ଇଟା ନା ଆୟୁଷ ଭିଡିଓ ସୁଟ୍ କରୁଛେ ବେଲେ କିନି କଥା ଗୁଟେ କହେଲା ଯେ ମୁଇଁ ଇଟା ହସି ହସି ଚିଙ୍ଗଡ଼ି ସଫା କରୁଥିଲି। ତାପରେ ଚିଙ୍ଗଡ଼ି ସଫା ସୁତରା କରି କୁରା ସାଏଲି, ଆରୁ କିନି ଇଟା ସୁରସୋ ତେଲ୍ ଆରୁ ହଲ୍ଦି ଟିକେ ପକେଇ ଦେଇଛେଁ, ଆଉ ନୁନ୍ ଟିକେ ଆରୁ ମିର୍ଚା ପାଉଡର ଟିକେ ପକେଇ ଦେଇକିରି ଆଘ ଚିଙ୍ଗଡ଼ିକେ ଫ୍ରାଏ କରିଦେମି। ଫ୍ରାଏ କରି ସାରିଲା ପରେ କିନି ରାନ୍ଧଲେ ଚିଙ୍ଗଡ଼ି ଫଡ଼ା ଫଡ଼ା ଥିସି ଆରୁ ନାଇଁ ବିଲେ, ପୁରା ଖାଏଲା ବେଲେ ପୁରା ବଢ଼ିଆ ଲାଗ୍ସି, ଲୁସ୍ ଲୁସ୍ କରୁଥିସି। ଆଉ ଲେକିନ୍ ଚିଙ୍ଗଡ଼ିର ରେଟ୍ କେତେ, ଲେକିନ୍ ଖାଏଲା ବେଲେ ଖାଇଦେବ, ଲେକିନ୍ ମାନେ କି ଜନା ନାଇଁ ପଡ଼େ ଖାଏଲି କି ନାଇଁ ଖାଏଲି, ଏନ୍ତା ଆର୍ ଖାଏତି ଆର୍ ଖାଏତି ଏନ୍ତା ଲାଗିଯାଏସି। ତ ଦେଖ, ମୁଇଁ ଚିଙ୍ଗଡ଼ି ଇଟା ଫ୍ରାଏ କରିଦେଲି ନ, କେତେ ସୁନ୍ଦର ଦିଶୁଛେ। ତାପରେ ଚିଙ୍ଗଡ଼ିକେ ରାନ୍ଧମି, ତେହେରୁ ଆପଣମାନକର୍ ସାଙ୍ଗେ କଥାବାର୍ତ୍ତା ହେମି। ଯେନ୍ ଦିନ ଭାବୁଥିବ କିନି କି ଆଜି ବଢ଼ିଆ ସେ ପୁରା ରେସିପି ଟିକେ ସେୟାର କରମି ଆପଣମାନକର୍ ସାଙ୍ଗେ ବୋଲି ଭାବୁଥିମି ବେଲେ କିନି ସେ ଦିନକା ମୋର୍ ହେଇ ନାଇଁ ପାରେ। ଯେନ୍ ଆଜି ପୁରା ଘରକେ ପଲେଇ ଆଏସନ୍, ଆରୁ ଆଜି ତ ଆମର୍ ଘରକେ ଠିକ୍ ରାନ୍ଧଲା ଟାଇମ୍ରେ ନା ମେହମାନଟେ ପଲେଇ ଆସିଲେ, ତ ମୁଇଁ ତାହାକୁ ଟାଇମ୍ ଦେଲି ଆଉ ଭିଡିଓ ସୁଟ୍ କରି ନାଇଁ ପାରଲି ନ, ତ ମତେ ବି ଟିକେ ଭଲ୍ ନାଇଁ ଲାଗଲା। ପଲେଇ, ପଲେଇ, ବାପା ଗାଲି ଦଉଛନ୍ ବୁଢ଼ୀ, ଆ ଘୁଡ଼ା ଧରିକିରି ପଲେଇ ଆ। ଏ ମା, ଆ, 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 ଆ ରାନୀ। ଆ ଯିମା। ଆ। ଆ, ଆ, ଆ। ତ ଫ୍ରେଣ୍ଡ ମାନେ, ଇଟା କିନି ମୁଇଁ ଖାଇ ଖୁଆ ସାଇଲି ଆରୁ ରୋଶନୀ ଉଠିଗଲା। ବେଲେ ଇଟା ମୁଇଁ ଖେଲି ଯାଇଛେ ଯେ ମୁଇଁ ଡାକୁଛେଁ। ଆଉ ମୁଇଁ ନା, କାଣା ଯେ ରାନ୍ଧବାର୍ଟା ଦେଖେଇ ନାଇଁ ପାରଲି ନ, ଆମର୍ ଘରକେ ମେହମାନ ପଲେଇ ଆସ୍ଲେ ବେଲେ ତାକର୍ ସାଙ୍ଗେ କଥାବାର୍ତ୍ତା ହେଲି କିନି, ବେଲେ ସେଥିର୍ ଲାଗି ଆରୁ ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ଆର୍ ଭଲ୍ ଭାବେ ସେୟାର କରି ନାଇଁ ପାରିଲିନ। ତ ସେଥିର୍ ଲାଗି ସରି। କାଁ କର୍ମା କହ, ଯଦି ମେହମାନ ମାନେ ପଲେଇ ଆଇଲେ ତାକର୍ ସାଙ୍ଗେ ଯଦି କଥାବାର୍ତ୍ତା ନାଇଁ ହେବ, ମୁହଁ କାନ୍ ଫୁଲାବ, ଚୁପଚାପ ରହେବ ବେଲେ ସେମାନେ ଖରାପ ନାଇଁ ଭାବନ୍ କେଁ? ବେଲେ ତାକର୍ ସାଙ୍ଗେ କଥାବାର୍ତ୍ତା ହେଲି ବୋଲିକିରି ମୁଇଁ ଆରୁ ଭୁଲି ଗଲିନ ଭିଡ଼ିଓ ସୁଟ୍ କରବାର୍ କେ। ତ ଏକାପାରେ କେ ଖାଇ ଖୁଆଇ ସାଇଲୁ, ଶେଖର ବି ଇଟା ଆସ୍ଲିନ କାମରୁ। ଆଉ ଛୁଆମାନେ ଖେଲୁଛନ୍ ଘର୍ ଭିତରେ। ଇଟା ବେବି ପଲେଇ ଆସ୍ଲାନ। ଆ ଯିମା, ଆ ବେବି ଆ, ତୋର୍ ଅଙ୍କଲ ଗାଲି ଦେବେ। ଏଇ ଶୁଇବା। ଆ ଏ ମା, ଆଉ ଟିକେ ଶୁଇବୁ ଆ। ଆ ବୁଢ଼ୀ। ଆ ଏ ବୁଢ଼ିଆ। ଦେଖ, ଇଟା ମୋର୍ ଦୁହି ପୁଅ, ଇଟା ଘରେ କ୍ୟାରମ୍ ବୋର୍ଡ ଖେଲୁଛନ୍। ଦୁଇପହରେ ଆର୍ କେନିକେ ଯିବେ? ଏ ଦେଖ ତ, ଚଡ୍ଡି ଗୁଟେ ପିନ୍ଧିଛେ। ସେ ପ୍ୟାଣ୍ଟ ସେଟା ଦେ। ଇଟା ପମ୍ପ ମାରୁଛି, ସାଇକେଲ ପମ୍ପ ମାନୁ ନାଇଁ ଥାଇ ଯେ। ମାର୍, ମାର୍। ଏ ଭାଇ ପମ୍ପ ମାରୁଛେ, ତୁଇ କାଇଁ ଏନ୍ତା ହଉଛୁ ବୁଢ଼ୀ? କେତେ କରୁଛୁ ରେ? ଏବେ ଜଷ୍ଟ ଟାଇମ୍ ହେଲାନ 7। ହଁ, ପୁରା କରେକ୍ଟ 7। ଏବେ ଜଷ୍ଟ ମୁଇଁ ଇଟା କପଡ଼ା ଧୁଇକିରି, ଦେଖ ମୋର୍ ହାତ୍ କେତେ ଭିଜିଛେ। କପଡ଼ା ଧୁଇକିରି ଇଟା ଆସିଛେଁ, ଡ୍ରାଏ ନାଇଁ କରବାର୍ ତାଲି। କାଁ କରବ, ମୋର୍ କାମ୍ ହିଁ ହେନ୍ତା, କେତେବେଲେ ମୋର୍ କାମ୍ ନାଇଁ ସରେ। ଆଉ ଇଆଡ଼େ ମୋର୍ ପୁଅ, ମୁଇଁ ଇଟା ପାନି ବସେଇଛେଁ, ଆଉ ଇଆଡ଼େ ମୋର୍ ପୁଅ ଇଟା ଟିକେ ସିମେଇ ବନେଇଛେ। ମୁଇଁ କିନି ଝାଡ଼ୁ ବି ନାଇଁ କରବାର୍ ତାଲି। ମୁଇଁ ଭାବୁଥିଲି କି ଆଜି କପଡ଼ା ନାଇଁ ଧୁଏନ, ମତେ ତ ଭଲ୍ ବି ନାଇଁ ଲାଗବାର୍ ଭାବୁଥିଲି। ଆଉ ନାଇଁ ଧୁଏ ବୋଲୁଥିଲି, ଦେଖିଲି ବେଲେ କିନି ସ୍କୁଲ ପ୍ୟାଣ୍ଟ ସାର୍ଟ ଥିଲା ଅଂଶୁର, ବେଲେ ଯାଏସିଁ ଧୁଇଦେମି କହେଲି, ଆର୍ ଇଟା ମୁଇଁ ଧୁଇଦେଲି ବେଲେ ଏକାଥରକେ ସବୁ କପଡ଼ା ଲତା ଏକା ଧୁଇବାର ପଡ଼ଲା ମତେ। ଥର ଥର କରି କାଣା ଧୁଇମି କହେଲି, ଆଉ ଇଟା ମୁଇଁ କପଡ଼ା ଧୁଇଦେଲି। ଏଇ ଡ୍ରମ୍‌ରେ ଏକା ପାନି ଭରିଥିଲି, ଘରକେ ଇଟା ଆନି ପକାଲିନ। ଦେଖ, ଆପଣମାନକେ ଟିକେ ଦେଖେଇ ଦେସି। ଦେଖ, ଏ ଦେଖ, କେତେ କପଡ଼ା। ଆଉ ଗୋଟେ ପପି ଦେ, ଆଉ ଗୋଟେ ପପି ଦେ ଗୋ ଝିଅ, ଝିଅ ଗୋ ଝିଅ, ଆଉ ଗୋଟେ ପପି ଦେ। ଆଉ ଗୋଟେ ଗିଦ୍ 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 କେନ୍ତା ପପି ଦଉଛେ ନା ଗୋ ଝିଅ? ଗିଦ୍ ଗିଦ୍ ଗିଦ୍। ଏ ଦେଖ, ଏ ଦେଖ, ଆଉ ଗୋଟେ ପପି ଦେ, ଆଉ ଗୋଟେ ପପି ଦେ, ଆଉ ଗୋଟେ ପପି ଦେ, ଆଉ ଗୋଟେ ଦେ। ଇନ ଗୋଟେ ଦେ। ଏ ଗୁରାନୀ, ଏ କେନ୍ତା ମତେ ପପି ଦଉଛେ ଦେ, ଦେ ତ ଝିଅ ପପି ଗୋଟେ। ଆଉ ଗୋଟେ ପପି ଦେ। ଓ ରାନୀ ଗୋ, ମୋ ରାନୀ ଗୋ, ମୋ ସୁନା, ସୁନା। ହାଇ କହିଦେ ଗାଇସ୍ ମାନେ, ହାଇ କହିଦେ। ହାଇ ଗାଇସ୍ ମାନେ, ଏବେ ଜଷ୍ଟ ଆମେ ବନ୍ଦନା ଘରୁ ଆସଲୁ, ଆଉ ଆମେ ଇଟା ବସିଛୁଁ ମା ଝିଅ। ପାନି ଟିକେ ଧୁଇଲି, ଆଉ ନା କୁରି ହେଇନ। ଆଉ ଭାତ୍ ବସେଇଛେଁ, ଭାତ୍ ଗାଲମି ଯାଉଛେଁ।